ହ୍ୟାଲୋ ସାଙ୍ଗମାନେ, ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଗୁଟେ ନୂଆ ଭିଡିଓକେ। ଯେନ୍ ଭଉଣୀମାନେ ପହଲା କରି ସିଲେଇ ଶିଖୁଛନ୍, ସେମାନଙ୍କର୍ ଲାଗି ମୁଇଁ ନେଇ ଆସିଛେଁ ବେସିକ୍ କ୍ଲାସ୍। ତ ଆଜିର୍ ଭିଡିଓରେ ଆମେ ଶିଖ୍ମା 0 ସାଇଜ୍ ବେବି ପେଣ୍ଟିର କଟିଂ ଆଉ ଷ୍ଟିଚିଂ। ତ ଚାଲୁନ୍, କ୍ଲାସ୍କେ ଷ୍ଟାର୍ଟ କର୍ମା। ତ ଆମେ ପହଲା ଗୁଟେ ଖାତାଟେ ନେଇଯିମା ଆଉ ଇନୁ ବେବି ପେଣ୍ଟି ଲେଖ୍ମା, ଦେଖୁନ୍। ତାପରେ ଆମେ ଇନୁ ବେବି ପେଣ୍ଟିର ଗ୍ରାଫଟେ ତିଆରି କର୍ମା। ଦେଖୁନ୍, ଏନ୍ତା ଖାତାରେ ଚାରିଆଡ଼େ ଗାର୍ ଘିଚି କରି ଆମେ ଇନୁ ଗୁଟେ ବକ୍ସଟେ ତିଆରି କର୍ମା। ଦେଖୁନ୍, ପହଲା ଏନ୍ତା କରି ବକ୍ସଟେ ତିଆରି କରିଦେବେ। ଦେଖୁନ୍, ସିସାରେ ତିଆରି କରବେ, ଭୁଲ୍ ଚୁକ୍ ହେଲେ ମେଟେଇ ପାରବେ। ମୁଇଁ ଇଟା ଭିଡିଓରେ ନାଇଁ ଜଣାଯାଏ ବୋଲି ମୁଇଁ ଡଟ୍ରେ ଇଟା କରୁଛେଁ। ଦେଖୁନ୍, ବକ୍ସ ତିଆରି କରି ସାରିଲା ପରେ ଉପରକେ ଆମେ 2 ଇଞ୍ଚ ଛାଡ଼ି କରି ଗୁଟେ ଗାରଟେ ଦେମା, ସେ ଜାଗାରେ ଆମେ ଇଲାଷ୍ଟିକ୍ ଲଗାମା। ତାପରେ ଆମେ ତଲକେ ସିଟ୍ କରବାର୍ ଲାଗି ଆମେ ଦେଖୁନ୍ ଇନୁ 2 ଇଞ୍ଚରେ ଚିହ୍ନାଟେ ଦେମା, 1.5 ଇଞ୍ଚରେ କଲେ ବି ହେବା। ଆମେ କପଡ଼ା ମୋଡ଼ବାର୍ ଲାଗି 2 ଇଞ୍ଚରେ ଚିହ୍ନା ଦେମା। ତାପରେ ଜଙ୍ଘର ଗୁଲିର୍ ଲାଗି ଆମେ ଇନୁ ନିକେ 4.5 ଇଞ୍ଚରେ ଚିହ୍ନାଟେ ଦେମା। ଦେଖୁନ୍, ଉପରକେ ଏନ୍ତା ତେର୍ଛା କରି 4.5 ଇଞ୍ଚରେ ଚିହ୍ନାଟେ ଦେବେ। ତାପରେ ଦେଖୁନ୍, ଏଟା ଦୁଇ ଭାଗର ଭାଗରେ ଅଧା ଇଞ୍ଚରେ ଚିହ୍ନାଟେ ଦେମା। ଦେଇ ସାରିଲା ପରେ ଆମେ ଏଟାକେ ଏନ୍ତା କରି ଗୋଲ୍ ଟିକେ ସେପ୍ ଦେଇଦେମା। ଏଟା ଜଙ୍ଘର ଗୁଲେଇ ହେଇଗଲା। ତାପରେ ଆମେ ଇନୁ ଲେଖିଦେମା ମାପ କେତେ ନିଆ ହେଇଛେ। ତ ଲମ୍ବ ହଉଛେ, ଲମ୍ବ 8 ଇଞ୍ଚ, ପ୍ୟାଣ୍ଟର ଲମ୍ବ ହଉଛେ 8 ଇଞ୍ଚ। ତାପରେ ଆମେ ଇନୁ ଚଉଡ଼ା ନେଇଛୁ 10 ଇଞ୍ଚ। ଦେଖୁନ୍, ଚଉଡ଼ାର ପୁରା ଚଉଡ଼ା ହେବା 10 ଇଞ୍ଚ। ଆଉ ଆମେ ଯଦି ଦୁଇ ପ୍ରସ୍ତ କରିଦେମା, ଅଧା କରିଦେମା, ତ ଇନୁ 5 ଇଞ୍ଚ ହେବା। ଦେଖୁନ୍, ଅଧା କର୍ମା ବେଲେ 5 ଇଞ୍ଚ, 5 ଇଞ୍ଚ। ତାପରେ ଆମେ ଇନୁ 2 ଇଞ୍ଚରେ ଗୁଟେ ଇଲାଷ୍ଟିକ୍ ଲଗାବାର୍ ଲାଗି ଆମେ ଇନୁ ଗାର ଯେନ୍ ଦିଆହେଇଛେ, ଏଇଟା 2 ଇଞ୍ଚ। ତାପରେ ଆମେ ଇନୁ ଇଲାଷ୍ଟିକ୍ ଲଗା ହେବା। ଦେଖୁନ୍, ଇନୁ ଇଲାଷ୍ଟିକ୍ ଲଗା ହେବା। ସିଟ୍ ଇନୁ 1.5 ଇଞ୍ଚ ହେବା, ତ ଆମେ ଇନୁ ଅଧା ଇଞ୍ଚ ଜଏଣ୍ଟ କରିଛୁଁ, କପଡ଼ାକେ ଟିକେ ମୋଡ଼ି କରି ସିଲାବାର୍ ଲାଗି। ତ ଇନୁ ସିଟ୍ 2 ଇଞ୍ଚ ହେଲା। ତାପରେ ଆମେ ଇନୁ ଜଙ୍ଘର ଗୁଲେଇ କରବାର୍ ଲାଗି ଆମେ ଇନୁ ନେଇଛୁଁ 4.5 ଇଞ୍ଚ। ଦେଖୁନ୍, ଗାରଟା ହଉଛି 4.5 ଇଞ୍ଚ। ତାପରେ ଆମେ ଇ ଜଙ୍ଘର ଗୁଲେଇକେ ସେପ୍ ଦେବାର୍ ଲାଗି ଆମେ ନେଇଛୁଁ ଇନୁ ଅଧା ଇଞ୍ଚ। ତ ଦେଖୁନ୍, ଏନ୍ତା କରି ପହଲା ଗ୍ରାଫଟେ ତିଆରି କରିଦେବେ। ତାପରେ ଆମେ ଇନୁ ଲେଖିଦେମା। ତାପରେ ଆମେ ଇନୁ ଲେଖିଦେମା, ବେବି ପେଣ୍ଟି ପାଇଁ ଚାର୍ ପ୍ରସ୍ତ କନା, ଲମ୍ବା 8 ଇଞ୍ଚ, ଚଉଡ଼ା ନେମା 10 ଇଞ୍ଚ, ଇଲାଷ୍ଟିକ୍ ପାଇଁ 2 ଇଞ୍ଚ, ସିଟ୍ ପାଇଁ 2 ଇଞ୍ଚ। ତ ଗ୍ରାଫର ତିଆରି ହେଇଗଲା। ତାପରେ ଆମେ କପଡ଼ାର କଟିଂ ଆଉ ଷ୍ଟିଚିଂ କର୍ମା। ତ ଇଟା କପଡ଼ା ନିଆ ହେଇଛେ ଦୁଇ ପ୍ରସ୍ତର। ଦେଖୁନ୍, ଇଟା ଦୁଇ ପ୍ରସ୍ତର କପଡ଼ା ନିଆ ହେଇଛେ। ତାପରେ ଆମେ ଗ୍ରାଫରେ ଯେନ୍ତା ମାର୍ଜିଂ ଦେଇଥିନା, କପଡ଼ାରେ ବି ହେନ୍ତା ମାର୍ଜିଂ ଦେମା। ତ ଇନୁ ଦେଖୁନ୍, ଚଉଡ଼ା ନିଆ ହେଇଛେ 10 ଇଞ୍ଚ ଆଉ ଲମ୍ବ ନିଆ ହେଇଛେ 8 ଇଞ୍ଚ। ତ ଏନ୍ତା କରି କପଡ଼ା ନେଇ ସାରଲା ପରେ ଇଟା ଦେଖୁନ୍, ଦୁଇ ପ୍ରସ୍ତର କନା। ତାପରେ ଆମେ ଇଟାକେ ଫିର୍ ଦୁଇ ଭାଗ କରିଦେମା। ଦେଖୁନ୍, ଏନ୍ତା କରି ଫେର୍ ଦୁଇ ଭାଗ କରିଦେମା। ତାପରେ ଆମେ ଇନୁ 2 ଇଞ୍ଚ ଛାଡ଼ି କରି, ଦେଖୁନ୍, 2 ଇଞ୍ଚ ଛାଡ଼ି କରି ଆମେ ଇନୁ ମାର୍ଜିଂଟେ ଦେମା, ଇନୁ ଇଲାଷ୍ଟିକ୍ ଲଗାବାର୍ ଲାଗି। ଦେଖୁନ୍, ଆଉ ଇନୁ ଆମେ ଇନୁ ଗାରଟେ ଏନ୍ତା କରି ଘିଚି ଦେମା। ଦେଖୁନ୍, ତ ଇଲାଷ୍ଟିକ୍ର ଲଗାବାର୍ ଲାଗି। ତାପରେ ଆମେ ସିଟ୍ ନେମା 2 ଇଞ୍ଚ, ତ 2 ଇଞ୍ଚରେ ଆମେ ଇନୁ ମାର୍ଜିଂଟେ ଦେଇଦେମା। ଦେଖୁନ୍, ତାପରେ ଉପରକେ ନେମା ଆମେ ଜଙ୍ଘର ଗୁଲି ସେପ୍ ଦେବାର୍ ଲାଗି। ଦେଖୁନ୍, ଇନୁ 4.5 ଇଞ୍ଚରେ ଆମେ ଚିହ୍ନାଟେ ଦେମା ଆଉ ଗାରଟେ ଘିଚି ଦେମା। ଦେଖୁନ୍, ଏନ୍ତା କରି ଗାର ଘିଚିଦେବେ। ତାପରେ ଆମେ ଗୋଲେଇ ସେପ୍ ଦେମା ଜଙ୍ଘର। ତ ଏନକେ ଆମେ ଇନୁ ଅଧା ଇଞ୍ଚରେ ଗୁଟେ ଚିହ୍ନାଟେ ଦେମା। ତାପରେ ଆମେ ଇନୁ ଗୋଲେଇ ସେପ୍ ଦେଇଦେମା। ଦେଖୁନ୍, ଇଟା ମାର୍ଜିଂ ହେଇଗଲା। ତାପରେ ଆମେ ତାର କଟିଂ କର୍ମା। ତ ଯେନ୍ ଭଉଣୀମାନେ ଏନ୍ତା ପହେଲା କରି ସିଲି ଶିଖୁଛନ୍, ସେମାନେ ପହେଲା ପେପରରେ ଏନ୍ତା କରି କଟିଂ କରବେ ଆଉ ସିଲାବେ। ତାପରେ କପଡ଼ାରେ କଟିଂ କରି କରି ସିଲାବେ। ତ ଏଇଟା ହେଇଗଲା କଟିଂ। ତାପରେ ଆମେ ତାର ଷ୍ଟିଚିଂ କରବାଟା ଶିଖମା। ତ ପହେଲା ଆମେ ମେସିନ୍ରେ ନାଇଁ ସିଲୁ, ହାତେ ସିଲି ଶିଖମା। ତାପରେ ଆମେ ମେସିନ୍ ସିଲି ଶିଖମା। ତ ହାତ୍ ସିଲି କରବାର୍ ଲାଗି ଆମେ ପହେଲା ଇନୁ ସୁଜିଟେ ନେଇଯିମା, ଛୋଟ୍ଟା। ହାତ୍ ସିଲି କରବାର୍ ଲାଗି ସୁଜି ଛୋଟ୍ଟା ଆଏସି। ତାପରେ ଆମେ ଇନୁ ସୂତାକେ ଲଗାମା। ଦେଖୁନ୍, ଏକ ପୁର୍ ସୂତା ପହେଲା ଲଗାବେ। ଲଗେଇ ସାରିଲା ପରେ ତାପରେ ଆମେ ଏଟାକେ ଦୁଇ ପୁର୍ କରିଦେମା। ଦେଖୁନ୍, ଏନ୍ତା କରି ଦୁଇ ପୁର୍ କରିଦେମା। ତାପରେ ଆମେ ଇନୁ କାଟିଦେମା ଆଉ ଏଟାକେ ଆମେ ଇନୁ ଗଏଁଟ୍ ଦେମା। ଦେଖୁନ୍, ଇନୁ ଗଣ୍ଠିଟେ ପକାବେ, ଏନ୍ତା କରି ଗଣ୍ଠି ହେଇଗଲା। ତାପରେ ଆମେ ଚାଲୁନ୍ ସିଲେଇ କରବାଟା ଶିଖମା। ତ ପହେଲା ଆମେ ଦେଖୁନ୍, ଇ ଅଣ୍ଟାକେ ଆମେ ଜଏଣ୍ଟ କରିଦେମା। ଦେଖୁନ୍, ଦୁଇ ପରସ୍ତ କପଡ଼ା ଅଛେ, ଇ ଦୁଇ ପରସ୍ତ କପଡ଼ାକେ ଲଗେଇ କରି ଆମେ ଇନୁ ସିଲେଇ ଦେଇଦେମା। ତ ପହେଲା ସେ ଆମେ ଏନ୍ତା କନୁ ସେ କପଡ଼ା ଧରମା, ଦେଖୁନ୍, ଆଉ ଇନୁ ପହେଲା ଆମେ ଲକ୍ କର୍ମା, ନାଇଁ ତ ସିଲେଇ ଖୁଲି ଯାଏସି। ତ ଇନୁ ଦେଖୁନ୍, ଲକ୍ କରିଦେମା ଆମେ ଇନୁ। ତାପରେ ଆମେ ଇନୁ ଟିକେ ଟିକେ କପଡ଼ା ଧରମା ଆଉ ଏନ୍ତା କରି ଛୁଞ୍ଚିରେ ଦେଖୁନ୍, ଟିକେ ଟିକେ କପଡ଼ା ଧରବେ ଆଉ ଏନ୍ତା କରି ଦୁଇ ତିନ୍ ଥର ନେଇଯିବେ ସୁଜିକେ ଭିତରେ। ଦେଖୁନ୍, ଦୁଇ ତିନ୍ ଥର ନେଇକରି ତାପରେ ଆମେ ଇନୁ ସୂତାକେ ଘିଚି ଆନମା। ଦେଖୁନ୍, ପୁରା ଛୋଟ୍ ଛୋଟ୍ ପାଖେ ପାଖେ ସିଲେଇ ଦେବେ, ବେଶୀ ଟାଙ୍କା ନାଇଁ କରବେ। ଟିକେ ଟିକେ କପଡ଼ା ଧରି କରି ଆମେ ଦେଖୁନ୍ ଏନ୍ତା କରି ହାତ୍ ସିଲେଇ କର୍ମା। ଦେଖୁନ୍, ଏନ୍ତା କରି ହାତ୍ ସିଲେଇ କର୍ମା। ଟିକେ ଟିକେ କରି କପଡ଼ା ଧରବେ। ଏନ୍ତା କରି ହାତ୍ ସିଲେଇ କରବେ। ଦେଖୁନ୍, ପାଖୁ ସେ ଦେଖେଇ ଦଉଛେ କେନ୍ତା କରି କପଡ଼ା ନେବେ। ଏନ୍ତା ଟିକେ ଟିକେ କରି କପଡ଼ା ନେବେ ଆଉ ଏନ୍ତା କରି ହାତ୍ ସିଲେଇ କରବେ। ଦେଖୁନ୍, ପୁରା ମେସିନ୍ ସିଲେଇ ବାଗିର୍ ହେବା। ତାପରେ ଆମେ ଇନୁ ଲକ୍ କରିଦେମା। ଦେଖୁନ୍, ଇଟା ହେଇଗଲା। ତାପରେ ଆମେ ଏଇଟା କଟ୍ କରିଦେମା। ଇଟା ହେଇଗଲା। ତାପରେ ଆମେ ଜଙ୍ଘର ଗୋଲେଇକେ ସିଲାମା। ତ ଏନ୍ତା କରି ଆମେ ଏଟାକେ ପହେଲା ଉଲ୍ଟେଇ ଦେମା। ଦେଖୁନ୍। ତାପରେ ଆମେ ଏଇଟା ଦେଖୁନ୍, କପଡ଼ା ଅଛେ, ତ ଆମେ ଏଟାକେ ଦୁଇ ପୁର୍ ମୁଡ଼ମା। ଦେଖୁନ୍, ପୁରେ ନି ମୁଡ଼ମା। ଆମେ ଯଦି ପେପର୍ କରିଥିତା ବେଲେ ପୁରେ ମୁଡ଼ିଥିତା, କପଡ଼ାରେ ବେଲେ ଆମେ ଦୁଇ ପୁର୍ ମୁଡ଼ମା। ଦେଖୁନ୍, ଏଟା ପହେଲା ଚାପି ମୁଡ଼ିଦେବେ, ଫେର୍ ଚାପି ମୁଡ଼ିଦେବେ, ଦୁଇ ଚାପ୍ ହେଲା। ତାପରେ ଆମେ ଏଟାକେ ସିଲାମା। ତ ଦେଖୁନ୍, ପହେଲା କନୁ ସେ ସିଲାବେ ଆଉ ଲକ୍ କରିଦେବେ। ତାପରେ ଛୋଟ୍ ଛୋଟ୍ ସିଲେଇ ଦେତେ ଯିବେ, ହାତ୍ ସିଲେଇ ମାନେ। ଦେଖୁନ୍, ଏନ୍ତା କରି ଆମେ ହାତ୍ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା କରି ସିଲେଇ କରବେ, ଟିକେ ଟିକେ କପଡ଼ା ଧରିବେ, ଟିକେ ଟିକେ ସିଲେଇ କରବେ। ତ ଏନ୍ତା କରି ହାତ୍ ସିଲେଇ କରବେ। ଯେନ୍ ଭଉଣୀମାନେ ନୂଆ କରି ମୋର୍ ଚ୍ୟାନେଲ୍ରେ ଜୁଡ଼ିଛନ୍, ସେମାନେ ସବସ୍କ୍ରାଇବ୍ କରିଦଉନ୍ ଯେ ଆଗକେ ଆଉ ନୂଆ ଭିଡ଼ିଓ ଦେଖିପାରବେ ଆଉ ଘରେ ବସିକରି ସିଲେଇ ଶିଖିପାରବେ। ଦେଖୁନ୍, ଇଟା ହାତ୍ ସିଲେଇ ହେଇଗଲା। ତାପରେ ଆମେ ଇନୁ ଲକ୍ କରିଦେମା। ଦେଖୁନ୍ ଏଟା। ତାପରେ ଆମେ ଇ ସାଇଡ଼୍ର ହେଇଗଲା, ତାପରେ ଇ ସାଇଡ଼୍ର ଆମେ ହାତ ସିଲେଇ କର୍ମା। ତାପରେ ଇ ସାଇଡ଼୍ରଟା ବି ସିଲାମା। ଦେଖୁନ୍, ଇ ସାଇଡ଼୍ରଟା ବି ଆମେ ଏନ୍ତା କରି ମୁଡ଼ି ଦେମା ଦୁଇ ଥର କରି। ଆଉ ତାପରେ ଆମେ ହାତ ସିଲେଇ କର୍ମା। ତ ଭଉଣୀମାନେ, ପହେଲା ଏନ୍ତା କରି ହାତେ ସିଲାବାଟା ଶିଖ୍ବେ। ହାତର ପୁରା ସଫେଇ ଆସିଗଲେ ତାପରେ କିନି କାମଟା ବହୁତ ସହଜ ଲାଗ୍ବା। ଆଉ ତାପରେ ମେସିନ୍ରେ ସିଲାବେ ବେଲେ ଜଲ୍ଦି ଜଲ୍ଦି କାମ ହେଇଯିବା। ଦେଖୁନ୍, ଇନୁ ଦୁହି ସାଇଡ଼୍ର ସିଲେଇ ହେଇଗଲା। ଦେଖୁନ୍, ଇଆଡ଼େ ବି ହେଇଗଲା। ତାପରେ ଆମେ ସିଟ୍ର ସିଲେଇ କର୍ମା। ତ କପଡ଼ାକେ ଆମେ ଏନ୍ତା ଉଲ୍ଟେଇ ଦେମା। ତାପରେ ଆମେ ସିଟ୍କେ ସିଲେଇ ଦେମା। ତ ଦେଖୁନ୍, ସିଟ୍ର ସିଲେଇ ହେଇ ସାରିଲା ପରେ ଆମେ ତାପରେ ଇଲାଷ୍ଟିକ୍ ଲଗାଲା ପଟ୍ଟିକେ ଆମେ ଷ୍ଟିଚିଂ କର୍ମା। ଦେଖୁନ୍, ଦେଖୁନ୍, ଆମେ ଏଟାକେ ପହେଲା ଏନ୍ତା କରି ମୁଡ଼ି ଦେମା। ଦେଖୁନ୍, ଟିକେ ମୁଡ଼ି କରି ଆମେ ଫେର୍ ଟିକେ ଏନ୍ତା ଦୁଇ ପରସ୍ତ କରି ମୁଡ଼ି ଦେମା। ଆଉ ତାପରେ ଆମେ ଇନୁ ହାତ ସିଲେଇ ଦେଇଦେମା। ତ ଦେଖୁନ୍, ଇନୁ ହାତ ସିଲେଇ ପୁରା କମ୍ପ୍ଲିଟ୍ ହେଇଗଲା। ତାପରେ ଆମେ ଇନୁ ଲକ୍ କରିଦେମା। ବେବି ପେଣ୍ଟିର ହାତ ସିଲେଇ ହେଇଗଲା। ଦେଖୁନ୍, ଏନ୍ତା କରି ସିଲାବେ। ତ ଭଉଣୀମାନେ, ଭିଡ଼ିଓଟା ଭଲ୍ ଲାଗଲା ବେଲେ ନିଶ୍ଚୟ କମେଣ୍ଟରେ କହିବେ ଆଉ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ଭିଡ଼ିଓଟାକେ ପୁରା ଭାବେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।